ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡ, ଇଟା ହଉଛେ କୋରାପୁଟ ଜିଲ୍ଲାର ରାନୀକ୍ଷେତ ଡ୍ୟାମ୍, ତାର ଭିଉ କିଛି ଦେଖମା ଆସୁନ୍। ଏ ଡ୍ୟାମ୍ଟା ଜୁନାଗଡ଼ରୁ ଯେତେବେଲେ କୋରାପୁଟ ଯାଏସୁଁ, ସେତେବେଲେ ରାଇଟ୍ ସାଇଡ଼୍ରେ, ଠିକ୍ ରାସ୍ତାକେ ଲାଗିକରି ଏକା ଅଛେ। ବହୁତ ବଢ଼ିଆ ଲାଗ୍ସି ଏଇ ଜାଗାର ନ୍ୟାଚୁରାଲ୍ ଏନଭାରମେଣ୍ଟଟା। ଯେ ବି ଗଲେ ସିଓର ବୁଲିଯିବେ ଏଇ ଜାଗା। ବର୍ତ୍ତମାନ ଆମେ କୋରାପୁଟ ଆଡ଼କେ ଯାତ୍ରା କରୁଛୁଁ, କୋରାପୁଟ ଯିବାକେ ବାହାରୁଛୁଁ। ଏଟା ଡ୍ୟାମ୍ ଉପରେ ରାସ୍ତା ଅଛେ। ଡ୍ୟାମ୍ ଉପରେ ରାସ୍ତାରେ ଗଲା ବେଲେ କିଛିଟା ମୋଡ଼ ଅଛେ, ଯେନ୍ଟା କି ଆମର ହେୟାରପିନ୍ ବେଣ୍ଡ, ତିନି ଚାରିଟା ହେୟାରପିନ୍ ବେଣ୍ଡ କ୍ରସ୍ କରି କରି ମେନ୍ ରାସ୍ତାକେ ଯିବାକେ ପଡ଼୍ସି। ରାନୀକ୍ଷେତ ଡ୍ୟାମ୍ର ଗୁଟେ ଖାସିୟତ୍ ଇଟା ଯେ ଡ୍ୟାମ୍ ଭିତରେ ଅନେକ ଗୁଡ଼େ ପାହାଡ଼ ଅଛେ, ଯେନ୍ଟା କି ୱାନ୍ ବାଇ ୱାନ୍ ଅଛେ। ଦେଖବାର୍ ଲାଗି ବହୁତ ସୁନ୍ଦର ଲାଗ୍ସି ଏଇ ଜାଗାଟା। ଆଉ ଏଇ ଜାଗାର ମେନ୍ ଜିନିଷ୍ ହେଲା ପ୍ଲେସ୍ଟା ବହୁତ ପିସଫୁଲ୍ ଲାଗ୍ସି, ତ ବହୁତ ଶାନ୍ତି ଲାଗ୍ସି ମନକେ। ତ ଫ୍ରେଣ୍ଡସ୍, ଇଟା ଥିଲା ରାନୀକ୍ଷେତ ଡ୍ୟାମ୍। କେନ୍ତା ଲାଗଲା କମେଣ୍ଟ କରି କରି କହେବେ, ଆଉ ମୋର୍ ଚ୍ୟାନେଲ୍କେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବାକେ ନି ଭୁଲବେ।